ଜୁହାର, ୱେଲକମ୍। ମୁଇଁ ମହେଶ। ତ ଭିଡ଼ିଓ ବନାବାର କିଛି ମୋଟିଭ୍ ନାଇଁ ଥାଇ, ତାମାନେ ବନେଇ ଦେଇଥି ମୁଇଁ। ତାମାନେ ଇହାଦେ ବହୁତଟେ ଲୋକ୍ ମତେ ପଚରଉଛନ୍ ଯେ ଶଲାବୁଢ଼ାର ବଦଲା ଫିଲ୍ମ କେନ୍ତା କରି ଦେଖି ପାରମୁ ବୋଲିକରି। ତ ହେଥିର୍ଲାଗି ଏକ୍ସଟ୍ରା ଆପ୍ଲିକେସନ୍ ଅଛେ ଭାଇ, ଦେଖି ପାରବ ସେଥି ଫ୍ଲେକ୍ସିଗୋ, ସେଥିରେ ଦେଖି ପାରବ। ଆର୍ ମେନ୍ ଜିନିଷ୍ ଲଗ୍ଇନ୍ କରବାରଟା ବହୁତ ଭିଡ଼ ହଉଛେ, ଆକ୍ଚୁଆଲ୍ ଭିଡ଼ ହଉଛେ। ଯେ ଟିକେ ଟେକ୍ନିକାଲ୍ ବାବଦରେ ଜାନିଛେ ତାହାକେ କିଛି ନି, ବାକି ନୂଆ ଲୋକ୍ ଯେନ୍ ମାନେ, ଆମର ଇଆଡ଼େ ତ ବେଶୀ ତାମାନେ ଇଟା ନିନ, ନୂଆ ଲୋକ୍ ଯେନ୍ ମାନକେ ଟିକେ ଭିଡ଼ ହଉଛେ। ଲଗ୍ଇନ୍ କରବ, ଇମେଲ୍ ଦେବ, ତମର ପାସୱାର୍ଡ଼ ଦେବ, ତାରପରେ ଲଗ୍ଇନ୍ କରବ। ଲଗ୍ଇନ୍ କଲେ ତାର୍ ମାନେ not activate ଗୁଟେ ଲେଖୁଛେ। ତ not activate ଯେନ୍ ଲେଖୁଛେ, ତାର୍ ମାନେ ତମର ଜିମେଲ୍‌କେ ପଲେଇ ଯିବ, ଆର୍ ଜିମେଲ୍ ନେ ଆକ୍ଟିଭେଟ୍ କରା ପଡୁଛେ। ଜିମେଲ୍ ନେ ତାର୍ ମାନେ ସେଟାକେ ଆକ୍ଟିଭେଟ୍ କରା ପଡୁଛେ। ତାର୍ ମାନେ ସେନ୍କେ ଗୁଟେ ଲିଙ୍କଟେ ଆଇଥିବା, ସେଥିରେ କ୍ଲିକ୍ କରି କରି କ୍ରୋମ୍ ହଉ କି ଫାୟାରଫକ୍ସ ହଉ, ଯେନ୍ତି ହଉ ବ୍ରାଉଜରରେ ଓପନ୍ କଲେ ସେଟା ଆକାଉଣ୍ଟ ଆକ୍ଟିଭେଟ୍ ହେଇଯାଉଛେ। ତ ହେନ୍ତା ହିସାବେ ତାର୍ ମାନେ ଆକ୍ଟିଭ୍ ହଉଛେ ଆର୍ ଲଗ୍ଇନ୍ ତାରପରେ ହଉଛେ, ତାରପରେ ପଇସା ମାଗୁଛେ, 79 ଟଙ୍କା ବାଗିର୍ ଲାଗୁଛେ। ପହେଲା ତ 30 ଥିଲା, କାଣା ବଢ଼େଇ ଦେଲେ କିଏ ଜାନ, ବାକିରେ ଇହାଦେ ହେତେ ଅଛେ। ତାମାନେ କ୍ଲିକ୍ କଲା ପରେ ସେନେ ତାମାନେ ଏଟିଏମ୍‌ରୁ ପଇସା ବି ହେବା, ନେଟ୍ ବ୍ୟାଙ୍କିଂରୁ ବି ଦେଇ ହଉଛେ, ତାମାନେ ପେ କରି ହଉଛେ। ପେ କଲା ପରେ ତାର୍ ମାନେ ଆସୁଛେ ଫିଲ୍ମଟା, ହେଲା। ତ ଫିଲ୍ମ ଯେନ୍ ଆସୁଛେ, ମୁଇଁ ଫାର୍ଷ୍ଟ ଶୋ ଦେଖିଛେଁ, ଫାର୍ଷ୍ଟ ପୁରା ଦେଖିଲି, ଫାର୍ଷ୍ଟ ଶୋ, ଫାର୍ଷ୍ଟ ଟାଇମ୍, ପହେଲା ଦିନେ ଯେତେବେଲେ ତାମାନେ ଛାଡ଼ଲେ ହେ ଦିନେ ଏକା ଦେଖିଛେଁ। ତ ମତେ ତ କିଛି ପ୍ରୋବ୍ଲେମ୍ ନି ହେଲା। ଲୋକ୍ ଇହାଦେ କହୁଛନ୍ ତାର୍ ମାନେ ବହୁତ ପ୍ରୋବ୍ଲେମ୍ ହଉଛେ, ଦେଖୁଛୁଁ, ବାକିରେ ବହୁତଟେ ପ୍ରୋବ୍ଲେମ୍ ହଉଛେ ବୋଲୁଛନ୍। ତ ବହୁତଟେ ପ୍ରୋବ୍ଲେମ୍ ହେବା, ଟ୍ରାଫିକ୍ ଧୀରେ ଧୀରେ ବଢ଼ି ଆସୁଛେ, ତ ପ୍ରୋବ୍ଲେମ୍ ତ ହେବା। ବାକିରେ ହେ ଦିନେ ମୋର୍ ଏକ୍ସପିରିଏନ୍ସରୁ ମୁଇଁ କହୁଛେଁ, ଏକ୍ସଟ୍ରା ତାର୍ ମାନେ 150 ଟଙ୍କା ଫେର୍ ନେଟ୍ ରିଚାର୍ଜଟେ କର, ନାହେଲେ ନି ଦେଖିପାର ଫିଲ୍ମ। 1.5 ଜିବିରେ କମ୍ପ୍ଲିଟ୍ ଫିଲ୍ମ ଦେଖି ନି ପାର, ପୁରା 4K HD ଆଉଛେ କ୍ୱାଲିଟି। ତାର୍ ମାନେ ଆର୍ କ୍ୱାଲିଟିର ତାର୍ ମାନେ ସେନ ଆର୍ ଇଟା ନିନ, ତାର୍ ମାନେ ଅପସନ୍ ନିନ କମାବାର ବଢ଼ାବାର। ତ ହେଥିଲାଗି ମୁଇଁ କହିଦଉଛେଁ, ପୁରା HD ଆଉଛେ, ପୁରା ଫୁଲ୍ କ୍ୱାଲିଟି, 4K quality. ତ ନେଟ୍ ବି ସେ ହିସାବେ ସରୁଛେ, ପୁରା 5 MB per second ହେନ୍ତା ହିସାବେ ବି ସରୁଛେ ନେଟ୍, ହେଲା। ତ ମୋରଟା ତ ପୁରା 5 କି 6 ଜିବି ଯେ ସରିଗଲା। 150ର ମୁଇଁ ରିଚାର୍ଜ କରିଥିଲି ଏକ୍ସଟ୍ରା ଯେନ୍ 30 ଜିବି ଯେନ୍, ତ ସେଥିରର୍ ପୁରା 10 ଜିବି ଗାୟବ ହେଇଯାଇଛେ, ହେଲା। ତ ହେଥିର୍ଲାଗି ମୁଇଁ କହେବାର୍କେ ଚାହୁଁଛେଁ, ଏକ୍ସଟ୍ରା 150ଟେ ରିଚାର୍ଜ କର, 80 ଟଙ୍କା କିଛି ନି ସେ। ଫିଲ୍ମ ପୁରା ମସ୍ତ ହେଇଛେ, ସିନେମାଟୋଗ୍ରାଫି ପୁରା ମସ୍ତ ଅଛେ, ପୁରା ପଇସାର୍ ଭ୍ୟାଲୁ ନିନ ଫିଲ୍ମର ଆଗେ। ଫିଲ୍ମ ହେନ୍ତା ବନା ହେଇଛେ, ତାମାନେ ପୁରା ଏକ ନମ୍ବର ବେଲେ ଏକ ନମ୍ବର, ପୁରା ନେଚୁରାଲ୍, ପୁରା ଦମଦାର, ଯେନ୍ଟା କି ତାମାନେ ଆମର୍ ପଶ୍ଚିମ ଓଡ଼ିଶା ତ ଛାଡ଼, ଆମର୍ ଓଡ଼ିଶାରେ ବି ନି ବନବାର୍ ତାଏଲ୍ ହେନ୍ତା ଫିଲ୍ମ, ମତେ ହେନ୍ତା ଲାଗୁଛେ। ପର୍ସନାଲି ମୁଇଁ ତାର୍ ମାନେ ଫିଲ୍ମ ଟିମ୍‌କେ, ତାର୍ ମାନେ ଫିଲ୍ମର ଅଫିସିଆଲି ଟିମ୍‌କେ କହେବାକେ ଚାହୁଁଛେଁ ଯେ ଇ ଫିଲ୍ମଟା ତାର୍ ମାନେ ଟିକେ କ୍ୱାଲିଟି ସେ ଜାଗାରେ ଯଦି ବଢ଼େଇ କମେଇ ହଉଥିତା ବେଲେ ଗୁଟେ ପ୍ରକାର ଭଲ୍ ହେତା ଭଲିଆ ଲାଗୁଛେ ମତେ। ତାର୍ ମାନେ ଲୋକର୍ ନିକେ ହେତେ ନେଟ୍ ପହଞ୍ଚି ନି ପାରବାର୍। ତାର୍ ମାନେ ଗାଁ ଗହଲି ଲୋକକେ ତାର୍ ମାନେ ବଫରିଂରେ ବହୁତ ଟାଇମ୍ ୱେଷ୍ଟ ହେଇଯାଉଛେ। ଫିଲ୍ମର ଯେନ୍ 80 ଟଙ୍କା ଯେନ୍ ଦେଇ ଦଉଛୁଁ, ତାର୍ ମାନେ 80 ଟଙ୍କା ନିଅ, ସେଟା କିଛି ବଡ଼ କଥା ନି ସେ। ବାକିରେ ରିକ୍ୱେଷ୍ଟ ଇଟା, ତାର୍ ମାନେ 24 ଘଣ୍ଟା ଯେନ୍ ଦଉଛ, 48 ଘଣ୍ଟା ଦିଅ। ତାର୍ ମାନେ ଦେଖିପାରମୁ ଯେନ୍ତା ହେଇ, ତାର୍ ମାନେ ଆମର୍ ଗାଁ ମାନକେ ନେଟୱାର୍କ ଫେଟୱାର୍କର ବହୁତ ପ୍ରୋବ୍ଲେମ୍ ହେସି, ଆର୍ ଦେଖି ବି ନି ହେବାର୍। ତାର୍ ମାନେ ହେଥିର୍ ଲାଗି ମୁଇଁ କହୁଛେଁ, 48 ଘଣ୍ଟା ହେବା ବେଲେ ଟିକେ ଟିକେ କରି, ଟିକେ ଟିକେ କରି ହେଲେ ଦେଖିଦେମୁ। ଆର୍ 24 ଘଣ୍ଟାରେ ଦେଖି ନି ହେବାର୍। ତ ହେନ୍ତା କମ୍ପ୍ଲେନ୍ ମାନେ ବି ଆଇଛେ ମୋର୍ ନିକେ। ଆର୍ ବହୁତେ ଲୋକ୍ ତାର୍ ମାନେ ଜାନି ନି ପାରବାର୍ ଯେ ଇଜି ୱେରେ କେନ୍ତାରେ ତାର୍ ମାନେ କର୍ମୁ ବୋଲଛନ୍। ତ ଇଜି ୱେରେ ଟିକେ ନି ହୁଏ ଭାଇ, ଇଟା ତାର୍ ମାନେ ପାଇରେସିକେ ସପୋର୍ଟ ନି କର, ଇଟା ପୁରା। ଆର୍ ହଁ, ଆର୍ ବହୁତେ ଲୋକ୍ କହୁଛନ୍ ୟୁଟ୍ୟୁବରେ କାଁ ହେବା, ୟୁଟ୍ୟୁବରେ ବିଲକୁଲ ନି ଆସେ, ୟୁଟ୍ୟୁବରେ ନି ଏକା ଆସେ ଇହାଦେ। ସେଟା ପଛେ କେନ୍ତା ପାଇରେସି ଫାଇରେସି କରି କରି କେନ୍ତାରେ କରବେ, କ୍ରାକ୍ ଫ୍ରାକ୍ କରି କରି, ସେଟା ଅଲଗା କଥା। ବାକିରେ ଇହାଦେ ନି ଆସେ। କାଁ ହେଲା ବେଲେ ଫ୍ଲେକ୍ସିଗୋ ଯେନ୍ଟା ଆପ୍ଲିକେସନ୍ ପୁରା ସ୍କ୍ରିନ୍ ରେକର୍ଡ଼ିଂ ଫେକର୍ଡ଼ିଂ ସବୁ ଜିନିଷ୍କେ ତାର୍ ମାନେ ରେଷ୍ଟ୍ରିକ୍ଟ କରାହେଇଛେ, ତାର୍ ମାନେ ସବୁକେ ବ୍ୟାନ୍ କରାହେଇଛେ, ହେଲା। ସ୍କ୍ରିନ୍ ରେକର୍ଡ଼ିଂ ଫେକର୍ଡ଼ିଂ କିଛି ନି ହୁଏ, ହେଲା। ତ ସ୍କ୍ରିନ୍ ରେକର୍ଡ଼ିଂ ଫେକର୍ଡ଼ିଂ କଲେ ବି ବ୍ଲାକ୍ ସ୍କ୍ରିନ୍ ହେଇଯିବା। ଫିଲ୍ମ ତ ବଢ଼ିଆ, ପୁରା ଲାଜବାବ, ଜବରଦସ୍ତ, ଦମଦାର, ସୁପର ହିଟ୍, ପୁରା ମସ୍ତ। ସିନେମାଟୋଗ୍ରାଫି ଏକ ନମ୍ବର, କଲରିଂ ତାର୍ ମାନେ ପୁରା ସୁପର ନେଚୁରାଲ, ପୁରା ମତେ ତ ପୁରା ଖୁସ୍ ଲାଗିଗଲା। ଦେଖିଦେନି, ତିନ୍ ଥର ଦେଖିନି ନ। ପହଲା ସବୁ ବଲାଙ୍ଗୀର ଦେଖି ଯାଇଥିନି, ହେଟା ତ ଦେଖିଥିନି, ତାରପରେ ଫେର୍ ଦେଖିନି ନ, ଫେର୍ ଆର୍ ନୂଆ ନୂଆ ଲାଗୁଛେ ଫିଲ୍ମ। ତ ହେନ୍ତା ବନା ହେଇଛେ, ତାର୍ ମାନେ ସୁପର ହିଟ୍ ପୁରା। ସବ୍ୟସାଚୀ ଆଜ୍ଞାଙ୍କର ପୁରା ଡାଇରେକ୍ସନ୍ ପୁରା ମସ୍ତ, ପୁରା ସୁପର ହିଟ୍, ଦମଦାର। ଏତ୍କି କହେମି, ଆର୍ କିଛି ନି। ତ ଜୁହାର। ବହୁତ ଲୋକ୍ କହେଲେ ବୋଲି ଭିଡିଓଟେ ବନେଇ ଦେସି ବୋଇଲି, ତାମାନେ କେନ୍ତା କେନ୍ତା ହଉଛେ ଯେ, ତାମାନେ ବହୁତଟେ ଲୋକ୍ କହେଲେ ତାମାନେ ଭିଡିଓ ନି ବି ଚଲବାର୍ ବୋଇଲେ ଯେ ଟ୍ରାଫିକ୍‌ର ଲାଗି ହେନ୍ତା ହଉଥିବା ଭାଇ, ତାମାନେ ନୂଆ ଆପ୍ଲିକେସନ୍, ନୂଆ ସବୁ, ତାମାନେ ବହୁତଟେ ଲୋକ୍ ଦେଖବେ ବେଲାକେ ଟିକେ ପ୍ରୋବ୍ଲେମ୍ ହେବା। ଆର୍ HD main ଜିନିଷ୍ ତାମାନେ ରିଜନ୍ ହଉଛେ ଫୁଲ୍ HDରେ ତାମାନେ ଛଡ଼ା ହେଇଛେ। ମେନ୍ ରିଜନ୍ ତାମାନେ ଫୁଲ୍ HDରେ ଛଡ଼ା ହେଇଛେ ଯେହେତୁ ତାମାନେ ନେଟ୍ ତମକେ ପୁରା ଯେନ 6 MB, 7 MB per second ଚାଲୁଥିବା, ସେ ଜାଗାକେ ଯାଇକରି ଦେଖବ ବେଲେ ଲାଷ୍ଟ ତକ୍ ଦେଖି ପାରବ, ନାହେଲେ ବିଲକୁଲ ଦେଖି ନି ପାର। ଯେନେ 500-600 KBରେ ଚଲବା, ବିଲକୁଲ ନି ଚଲେ, ହେଲା। ଯେନେ 500-600 KB ଆସୁଥିବା, ସେନେ ବିଲକୁଲ ନି ଚଲେ, ହେଲା। ତ ଏତ୍କି ଭିଡିଓ ବହୁତ ଦିନ ପରେ ଆଉଛେ, ତ ଆଏବା, ଭିଡିଓ ଆଏବା। ତାମାନେ ଇହାଦେ କେତେଟା ଜିନିଷରେ ମୁଇଁ ବିଜି ଟିକେ ଅଛେ, ତାମାନେ ଚାଲିଛେ। ତ ସେଟା ମାନେ ହେଲା ପରେ ଭିଡିଓ ଯୋଗାଯୋଗ ଆଏବା, ସବୁ ପ୍ରକାରର ଭିଡିଓ ଆଏବା। ଠିକ୍ ଅଛେ, ରହୁଛେଁ, ଜୁହାର।